ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହଉଛେ ବୁଧବାର, ଆଉ ଟାଇମ୍ ହେଇଗଲାନ 8। ଆଉ ଯେ ଇଟା ଇହାଦେ କାମ୍ ଧାମରେ ବ୍ୟସ୍ତରେ ଥିଲି ଆଜି। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି କାଣା ଦିନ ଅଛେ, କାଣା କାଣା କରୁଛେଁ ମୁଇଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ସକାଲୁ ଉଠିକରି ଇଟା କାମ୍ ବଲେ ଇଟା ତରକାରୀ କରିଦେଇଛୁଁ, ଚନା ଆଲୁ, ଯେନ୍ଟାକି ବିନା ପିଆଜ ଲେସୁନ୍ରେ, ଆଉ ଯେ ପୁରୀ କରିଦେଇଛୁଁ। ଆଉ ଇଟା ହେଇଛେ ପିଠା, ସୁଜି ପିଠା, ଆଉ ଇଟା ହେଇଛେ ମୁଗ୍ ମଡ଼ା। ତ ଆଜି କାଣା ଯେ ନି କେଁ, ଆପଣମାନେ ଆଗକେ ରହିଲେ ଭିଡ଼ିଓରେ ଜାନବେ। ତ ଚାଲୁନ୍, ଆଜି ଇଟା କାଏଁଥିର୍ ଲାଗି କରିଛୁଁ ଯେ ଆପଣମାନେ ଆଗକେ ରହୁନ୍ ଭିଡ଼ିଓରେ। 4 ବଜେରୁ ଉଠଲୁ, ଗଧା ପଧା ସବୁ ସାରିକରି ହେଟା ପିଠାପନା ବନାଲୁ, ଯେନ୍ଟାକି ମୁଗ୍ ମଡ଼ା କରିଦେଇଛୁଁ, ସୁଜି ପିଠା କରିଦେଇଛୁଁ, ପୁରୀ, ଆଉ ଯେନ୍ ହେଟା ପଛେକା ତରକାରୀ ତ କରିଦେଇଛେଁ। ତାପରେ ହେଟା ପଛେ ଆଲୁ ପକୋଡ଼ି ଟିକେ କରିଦେଲୁ, ତ ଖାଇବେ ବୋଲିକରି, ମିଠାଟା ସବୁ ହେଇଗଲା ବୋଲିକରି। ତ ଆଜି ହଉଛେ ନି କେଁ ମୋର୍ ବାପାର୍ ଶ୍ରାଦ୍ଧ। ଶ୍ରାଦ୍ଧ ବଏଲେ ଯେନ୍ ଦିନ୍ ଖରାପ୍ ହେଇସନ୍ ନି କେଁ, ସେ ଦିପ୍ସା କହେସନ୍। ତ ମୁଇଁ ନି କେଁ ବାଭନ୍ ଗୁଟେ ବସାସି। କାଁ ହେଲା ଯେ ବଲୁନ୍ ନି କେଁ, ମୋର୍ ବହୁତ୍ ଅଫସୋସ୍ ତାର୍ ମାନେ ଅଛେ। ମୋର୍ ବାପା ମତେ ହାତ୍ ଧରେଇ ଦେଇକରି ନି କେଁ କେଭେ ମୋର୍ ଘରେ ପାଏନ୍ ଟିକେ ବି ନି ପିଇ। ତ ସେଥିରର୍ ଲାଗି ମତେ ବହୁତ୍ ଅଫସୋସ୍ ଲାଗ୍ସି। ଆର୍ ଯେ ନି କେଁ ସବକର୍ ବାପା ମାନେ ସବକର୍ ଝି ଘର୍ ମାନେ କେତେ ସମ୍ମାନ ସଂସ୍କାର ହେଇକରି କେତେ ଇଟା କରୁଛନ୍। ତ ସେ ଜିନିଷ୍ ନି କେଁ ସବୁଦିନ୍, ଆର୍ ଆପଣମାନେ ବି ବିଶ୍ୱାସ୍ ନି କରବେ ନି କେଁ, ମୁଇଁ ସବୁ ବର୍ଷ ଏକା ସପନ୍ ଭେଟ୍ସି ମୋର୍ ବାପାକେ, ଯେନ ବି ଜନମ୍ ହେଇଥାଉନ୍ ଭଲ୍ ହେଇକରି ପୁରା ସେନ ଭଲ୍ ଖୁସିରେ ରହୁନ୍, ସେଟା ଏକ କାମନା। ବାକି ମରିଗଲା ପରେ ଯେତେ ଶ୍ରାଦ୍ଧ କରୁନ୍, ଜାଣା କରୁନ୍, ଜିଁ ଥିଲା ବେଲକେ ନି ଖାଏବାକେ ଦେବେ ଆରୁ ମରିଗଲେ ମାନ ମନସା ଖାଏବାକେ ଦେଲେ ସେଟା ଗୁଟେ ବି ଗୁଟେ ଅଲଗା କଥା। ବାକି ଯେନ୍ଟା କି ରୀତି ରିବାଜ୍ ଚଲି ଆଉଛେ, ଯେନ୍ଟା କି ତାମାନେ ତାକର୍ ସେ ଦିନରେ ନି କେଁ ବ୍ରାହ୍ମଣ ଗୁଟେକେ ଯଦି ଗୁଟେକେ ବି ଭୋଜନ କରାଲେ ବଏଲେ ବି ସେଟା ବି ବହୁତ୍ ପୁଣ୍ୟ ବଲସନ୍। ତ ସେନ୍ତା ଏକା ମୋର୍ ମା କରସି, ବାକି ନି କେଁ ମୁଇଁ ବି ତାକର୍ ଯେନ୍ ଦିନ ଦିନ୍ ହେସି ନି କେଁ, ସେଦିନ ମୁଇଁ ଇଟା କରସି, ବ୍ରାହ୍ମଣ ଗୁଟେକେ ଦେସି ଖାଏବାକେ, ଯେନ୍ଟା କି ଟିଫିନ୍ ପତର୍ କରି କରି ନି କେଁ କରସି। ଭାତ୍ ଭୁତା ତ ନାଇଁ ଦେବାର୍ କେଭେ ବଲୁନ୍ ତ, ବାକି ଚାଉଲ୍ ଚୁଲା ଏନ୍ତା ମନ୍ଦିର୍କେ ଦେଇଦେସୁଁ, ଆଉ ଯେ ଆଉ ଗୁଟେ ସେ ପୂଜାରୀ କାକାକେ ବି ତାମାନେ ଦେଇଦେସୁଁ। ତ ଇ କାକାକେ ସବୁଦିନ୍ ଦେସୁଁ, ଆର୍ ଇ କାକାକେ ସବୁଦିନ୍ ଡାକସୁଁ ବଲିକରି ନି କେଁ ପୁରା ଭଲ୍ ଲାଗ୍ସି, ବହୁତ୍ ଖୁସି ଲାଗ୍ସି, ସେ ଖୁସିରେ ବି ଇଟା କରସନ୍। ତ ତାହାକୁ ଇଟା ତାମାନେ ଗୋଡ଼୍ ଗୁଡ଼ା ଧୁଇଦେଲି ମୁଇଁ, ଯେହେତୁ ମୋର୍ ବାପାର୍ ଲାଗି କରୁଛେଁ ବଏଲେ ମୁଇଁ ଗୋଡ଼୍ ଧୁଇଲି। ତ ଇଟା ଜୁଏଁମାନଙ୍କୁ ଗୋଡ଼୍ ଧୁଇସନ୍, ବାକି ନି ମୁଇଁ ଆର୍ ଦାଦାମାନଙ୍କୁ ଗୋଡ଼୍ ଧୁଇ ପାରମି କେଁ? ତ ଆଗ ସେମାନେ ବି ଖାନା ପିନା ହେଟା ବ୍ରାହ୍ମଣକେ ଆଗ ଖୁଏଇଦିଅ, ତାପରେ ତୁମେ ତ ଗୋଡ଼୍ ଧୁଇବ ବଏଲେ, ଆର୍ ତାପରେ ସମସ୍ତେ ହେଟା ସେ କାକା ଆସି ସାରଲା ପରେ ଏଟା ସବୁ ସକାଲୁ ହେଟା ରେଡ଼ି ରୁଡା କଲୁ ଆର୍ ଦେଲୁ। ତ ମୋର୍ ବାପା ନି କେଁ ମତେ ତାମାନେ ବିହା କଲା ଦିନୁ ମୋର୍ ଘରେ ପାଏନ୍ ଟିକେ ବି ନି ପିଇ, ଆର୍ ଖରାପ୍ ହେଇଗଲେ ବଏଲେ ହେ ଦିନର ମୋ ସବକର୍ ବାପାମାନଙ୍କୁ ସମସ୍ତଙ୍କୁ ତାମାନେ ସବୁ କି ଝି ଘରକେ ଆଇବେ, ପାଏନ୍ ପିଇବେ, ତାକୁ ପୁରା ସମ୍ମାନ ସଂସ୍କାର କରି ବଟାବେ। କେଭେ ବି ମୋର୍ ଭାଗ୍ୟେ ହେ ଜିନିଷ୍ ନାଇଁନ ବଏଲେ ହେ ଜିନିଷ୍ ନି କେଁ ସବୁଦିନ୍ ଅଫସୋସ୍ ରହେସି ଆର୍ ସବୁଦିନ୍ ବହୁତ୍ ଦୁଃଖ୍ ଲାଗ୍ସି। ତ ଜଲ୍ଦି ଖରାପ୍ ହେଇଗଲେ, ମତେ ବିହା କରିଦେଲେ, ଆମର୍ ଲୋପା 9 ମାସର୍ ହଉଥିଲା, ଆଉ ଯେ ସେ ଖରାପ୍ ହେଇଗଲେ। ତ ବଏଲେ ସେଥିରର୍ ଲାଗିରେ ବଲିକରି ନି କେଁ ମୁଇଁ ଭିଡ଼ିଓ ତାମାନେ କରିଛେଁ। ଆଉ କହେଲା ବେଲକେ ବି ତାମାନେ ଦୁଃଖ୍ ଲାଗ୍ସି ସମସ୍ତଙ୍କୁ ତାମାନେ। ତ ସେଥିରର୍ ଲାଗି ତ ସେ ଯେନ୍ କହେସନ୍ ନି କେଁ, ଯେନ୍ କଥା ଅଛେ, କୁଲିହା ତାର୍ ଝିକେ ଦେଇଦେଲା ଆରୁ ପୁରା ସେ ଜଙ୍ଗଲକେ ପଲେଇଗଲା ଯେ ଆରୁ ତାର୍ ଘରେ ପାଏନ୍ ବି ନି ପିଇଲା, ହେନ୍ତା ମୋର୍ ବାପା ବି ତାମାନେ କୁଲିହା ରଜା ହେଇଗଲେ ବଲସନ୍। ଆମର୍ ଭାଷାରେ କୁଲିହା ରଜା, ଝି ହାତ୍ ଧରେଇଦେଲା ଆରୁ ଜଙ୍ଗଲକେ ପଲେଇଗଲା, ତାର୍ ଝି ଘରେ ପାଏନ୍ ବି ନି ପିଇ ସେ ଶପଥ କରିଥିଲା ବଲସନ୍, ହେନ୍ତା କଥା। ମୋର୍ ବାପା ବି ହେନ୍ତା ହେଲେ। ତ ଯଦି ଜିଇଁଥିତେ ବଏଲେ ନି କେଁ କେଡ଼େ ବଢ଼ିଆ ଆସିଥିତେ, ତାକର୍ ନାତି ନାତେନ୍ ମାନକର୍ ସାଙ୍ଗେ ବହୁତ୍ ବହୁତ୍ ସଉକି କରନ୍, କେତନି କେତେ ସଉକି କରନ୍ ପୁରା ଲୋପାକେ। ମୁନି ତ ନି ହେଇଥିତାଲି, ଲୋପା ତାର୍ ମାନେ ହେଇଥିଲା ବଏଲେ ନି ବହୁତ୍ ସଉକି କରନ୍। ତ ସେନ୍ତା ଜାମ୍ବବାନ୍ ଯେନ୍ତା କି ତାକର୍ ଝିକେ ଦେଇକରି ସେ ପଲେଇ ଗଲେ ତାମାନେ ଜଙ୍ଗଲକେ, ହେନ୍ତା ହେ କଥା ଏକା ପୁରା ତାର୍ ମାନେ ବହୁତ୍ ଦିଲ୍କେ ଛୁଇଁସି ତାର୍ ମାନେ, ନାଇଁନ ବଲିକରି। ବହୁତ୍ ଅଫସୋସ୍ ତାର୍ ମାନେ। କାଁ କରବି ବଏଲେ ମୁଇଁ ଇ ଦିନ୍କେ ସବୁଦିନ୍ ତାକୁ ତାର୍ ମାନେ ସୁର୍ କରି କରି, ବଏଲେ ମୁଇଁ ପଚରାଲି ତାର୍ ମାନେ ଆମେ ବି କଲେ ଚଲବା କେଁ ବଲିକରି ଯେ ହଁ, ଝିଅ ଆର୍ ପୁଅ ଭିତରେ କିଛି ଫରକ୍ ନାଇଁନ। ନିଜର୍ ବାପାକେ ତୁମେ ବ୍ରାହ୍ମଣକେ ତ ଯେନ୍ତା କଲେ ବି ଖାଏବାକେ ଦେବ, ତ ତୁମେ ଦେଇପାରବ, ତୁମର୍ ହିସାବେ ତୁମେ କରବ ସେ ଦିନ ବଲସନ୍ ବଏଲେ ମୁଇଁ ସେ ଦିନ ମୋର୍ ବାପାର୍ ସେ ଯେନ୍ ଦିନ ଦିପ୍ସା ଖରାପ୍ ହେଇଥିଲେ, ମୋର୍ ବାପା ରଜ ସଂକ୍ରାନ୍ତି ଦିନ ଖରାପ୍ ହେଇଥିଲେ, ଦ୍ୱାଦଶୀ ପଡ଼ିଥିଲା ତିଥି। ତ ସେ ଏନ୍ତା ରଜ ସଂକ୍ରାନ୍ତି ପରେ ଯେନ୍ ଦ୍ୱାଦଶୀ ପଡ଼୍ସି ନି କେଁ, ସେଥିରେ କରସୁଁ ତିଥିରେ। ତ ଇଟା ଥିଲା ମୋର୍ ସବୁଦିନର୍ ଗୁଟେ ଅଫସୋସ୍ ରହିଯାଇଛେ। ମୋର୍ ବାପା ମୋର୍ ଘରେ ହାତ୍ ନାଇଁ ବୁଥି, ପାଏନ୍ ନାଇଁ ପିଇ ବୋଲିକରି। ତ କେତେ ମୁଇଁ ସମ୍ମାନ ସତ୍କାର କରିଦି, କେତେ ଥର ଆସିଥିତେ ଯାଇଥିତେ, ସବୁ ଜିନିଷ୍ ହେନ୍ତା ବୋଲି ମନେ ତାମାନେ ଭାବବେ, ଖରାପ୍ ଲାଗ୍ସି ବି। ଯାର୍ ବି ତାମାନେ ଅଛନ୍ ତ ସେମାନେ ତାକର୍ ବାପାମାନଙ୍କୁ କେତେ ଉସତ୍ ଆନନ୍ଦ, ସବୁଥିରେ କେତେ ଜିନିଷ୍ ତାମାନେ ରହିଯାଉଛେ ପୁରା ଜିନିଷ୍ ମାନେ ଅଫସୋସ୍। ତ ହେନ୍ତା ଏକା। ତ ଇ ଜିନିଷ୍ ମୁଇଁ ହେଥିର ଲାଗି କରିଛେଁ। ତ ମୋର୍ ବାପା ହେଇଗଲେ କୁଲିହା ରଜା ବୋଲସନ୍, ଯେନ୍ କହେସନ୍ ଝି ଦେ ଦେ କରି, ସେଥିର ଲାଗି। ତ ତାକର୍ ଆତ୍ମା ଏତେ ଦିନ୍ ଆର୍ ଥିବେ କେଁ? ଗୁଟେ ପିଣ୍ଡ ପରେ ତ ଆଉ ଗୁଟେ ପିଣ୍ଡ ଜନ୍ମ ହେଇଯାଏସନ୍ ନ ବୋଲସନ୍ ଆର୍ କହେସନ୍ କେତେ ଦିନ୍ ପରେ। ତ ସେ ତ ଜନମ୍ ହେଇଥିବେ ନ, ଆର୍ ଯେନ ବି ଅଛନ୍ ନିକେଁ ସେନ ବହୁତ୍ ଭଲ୍ ହେଇକରି ରହୁନ୍ ପୁରା, ବହୁତ୍ ଖୁସିରେ। ତାମାନେ ଯାର୍ ଘରେ ବି ଜନମ୍ ହେଇଥିବେ, ଆମେ ଆର୍ ଜାନ୍ମା କେଁ? ଆମକୁ ତ ଭଗବାନ୍ ହେତେକିରି ଏକା ଶକ୍ତି ନାଇଁ ଦେଇ ଯେ ଆମେ କିଏ କାର୍ ଘରେ ଜନମ୍ ହେମା, କାଣା ହେମା ବୋଲି, ସବୁ ତ ପାସରି ଦେମା, ହେନ୍ତା ଏକା ଜୀବନ୍ ଏକା। ତ ଯେତେ ଦିନ୍ ମୁଇଁ ପାରମି, ତାମାନେ ନିକେଁ ସେ ଦିନ୍କେ ମୋର୍ ବାପାର୍ ସୋର୍ କରି କରି ତାମାନେ ବ୍ରାହ୍ମଣ ଗୁଟେକେ ମୁଇଁ ବସାମି ବୋଲିକରି ଭାବିଛେଁ, ଆର୍ ହେନ୍ତା ବି କରସିଁ ସେଦିନ। ତ ମତେ ଭଲ୍ ଲାଗ୍ସି, ତାମାନେ ମତେ ଖୁସି ଲାଗ୍ସି ଯେ ହଁ, ମୁଇଁ ଗୁଟେ ଜଣେ ବ୍ରାହ୍ମଣକେ ଦେଇକରି ତାହାକୁ ହେଲେ ଖାଏବାକେ ତାମାନେ ହେନ୍ତା ବୋଲିକରି ଦଉଛେଁ ବୋଲସି। ତ ସେ ମତେ ତାମାନେ କନ୍ୟାଦାନ ଦେଲା ପରେ ଆମର୍ ଘରେ ଯେନ୍ ଛୁଆମାନେ ହେଲା ପରେ ପାଏନ୍ ନିଅ ପିଅନ୍ ବୋଲସନ୍ ନିକେଁ, ସେନ୍ତା ଏକା ରହିଗଲେ। ତ ସେଟା ତ ଗଲା କଥା। ତାପରେ ଇଟା ରିୟାନର ଦେଖୁନ୍, ସେ ଭୁଜା ପୁଡ଼ିଆ ବନଉଛେ, ଆଉ ଏଇଟା ମତେ ଭିଡିଓ ପଠେଇଥିଲା। ଦେଖୁନ୍, ଛୁଆଟେ ହେଇକରି କେଡ଼େ ସଉକିରେ ତାମାନେ ସେ ସବୁ କହି କହି ଇଟା ବନଉଛେ। ଏଟା ମେସିଙ୍ଗା ପତ୍ର। ଏଟା ଟିକେ ଆପଣମାନେ ଏଟା ଭୁଜା କରିଦେଇଛେ ଦେଖ, ଏଇଟା ଆପଣମାନେ ଦେଖିପାରୁଥିବେ, ଏଇଟା ତାପରେ ଭୁଜା ଅଛି। ଖାପିନଟା ଲଗେଇ ଦେଇଥିଲି। କେତେ ଛୁଇଁ ବେଲେ ଏଇଟା ସେ ପକେଇ ଦିଅନ୍ତି ମିକ୍ସଚର୍, ଟମାଟୋ ପକେଇ ରାଖୁଛି। ଏଇଟା ଆଉ ଟିକେ ଧୀରେ ଅଛି, ଆଉ କର୍ମା। ଦେଖିପାରୁଥିବେ, ଟିକେ ଢାକି ଦେଲି। ଖଣ୍ଟା ଅଛି ଟିକେ ସେ, ତାପରେ କର୍ମା। ଅଦା ଛେଚା ଟିକେ ଭଲସେ ପଟେ। ଉଲ୍ଟି ଦେଲୁ ମୁଇଁ। ଦେଖିପାରୁଥିବେ ଏଇଟା, ମୁଁ ଆଲୁ କି ଚିଟକି ଅଧା ଚିଟକି ଯେନ୍ଟା ଚିଟକୁଛେଁ, ଆପଣମାନେ ତ ଦେଖିପାରୁଥିବେ ଏଇଟା। ଦେଲୁ ମୁଇଁ। କାକେରଟା ଏଇଟା ପକେଇ ଦଉଛେ ମୁଇଁ। ସୁଆଦ କରବା ବୋଲିକି ମୁଇଁ ଜଲ୍ଦି ଜଲ୍ଦି ପକେଇ ଦେଲି ଏଇଟା। ଏଇଟା ମେସିଙ୍ଗା ପତ୍ର ଟିକେ କଲା ବୋଲେ ହେଇଛି। ଆମର୍ ବାରିଆଡ଼େ ହେଇଛି, ମୁଁ ତୁଲି ଆଣିଛି, ଆମର୍ କଅଁରିଟା ବାରିଆଡ଼େ ହେଇଛି, ଆମେ ତୁଲି ଆଣିକି ଦଉଛୁ। ଆମେ ଘିନି କରି ନାଇଁ ଖାଉ, ବିକି ପଚାସନ୍ ଆର୍ ଦେସନ୍।